ଡିଜାଇନର ସୁନ୍ଦର ସୁନ୍ଦର ଜୁଟ୍‌ର ବ୍ୟାଗ୍ ମାନେ ଝୁଲୁଛେ, ଲାଇଟ୍ ଫ୍ୟାନ୍ ଲାଗିଛେ। ଭକ୍ତ ଆସୁଛନ୍, ଟୋକନ କାଟୁଛନ୍, ତାଙ୍କର୍ ଜୁତା ମାନକୁ ଗୁଟ୍ ଗୁଟ୍ କରି ବ୍ୟାଗ୍ ଥି ଭରୁଛନ୍। ସେ ବ୍ୟାଗ୍ ମାନକୁ ସେଠାନେ ଥିବାର କର୍ମଚାରୀ ମାନେ ଝୁଲଉଛନ୍ ଷ୍ଟାଣ୍ଡ ମାନକୁ, ଆର୍ ଫିରଲା ପରେ ସମାନ ଟୋକନ ଦେଖେଇ କରି ବ୍ୟାଗ୍ ନେ ଥିବାର ନିଜର୍ ନିଜର୍ ଜୁତା ମାନେ ନେଇ ଯାଉଛନ୍ ଲୋକମାନେ। ଏନ୍ତା କିଛି ଦେଖବାର୍ କେ ମିଲୁଛେ ଏବେ ସମଲେଇ ମନ୍ଦିରର ଜୁତା ଷ୍ଟାଣ୍ଡ ନେ। ଫି ଦିନ ମା ସମଲେଇଙ୍କର ଦର୍ଶନ କରବାର୍ ଲାଗି ଭକ୍ତଙ୍କର ଭିଡ଼ ଜମୁଛେ। ଦୁରିଆ ଦୁରିଆନୁ ହଜାର ହଜାର ଭକ୍ତ ମାଙ୍କର ଝଲକଟେ ପାଇବାର୍ ଲାଗି ନର୍ଦ୍ଧି ଆସୁଛନ୍। ମନ୍ଦିର ନେ ଲାଗୁଛେ ଲମ୍ବା ଲାଇନ୍। ଭକ୍ତମାନେ ମାଙ୍କର ଦର୍ଶନ କରବାର୍ ଆଘନୁ ଚପଲ ରଖବାର୍ ଲାଗି ବନେ ହଇରାଣ ହେଉଥିଲେ। ବହୁତ ସମୟାନେ ଲୋକଙ୍କର ଚପଲ ହଜୁଥିଲା। ଏବେ ସେ ଅସୁବିଧା ନାଇଁ ହେବାର୍। ଜୁତା ଷ୍ଟାଣ୍ଡ ଥି ଭକ୍ତମାନେ ତାଙ୍କର ଜୁତା, ହେଲମେଟ ଆର୍ ଫୋନ୍ ରଖି ପାରୁଛନ୍। ତାର୍ ପରେ ସୁବିଧା ନେ ଯାଇକରି ମାଙ୍କର ଦର୍ଶନ କରୁଛନ୍। ବହୁତ ଭଲ୍ ସୁବିଧା ହେଲା। ଆମେ ଚପଲ ଗୁଟେ ଆନଲେ ବି ସେ ଠିକ୍ ଚପଲଟେ କିଣସୁଁ ବେଲେ ବି 2000, 2500, 4000 ବି ବ୍ରାଣ୍ଡେଡର ପଡୁଛେ, କଷ୍ଟଲି ବି। ଆମେ ପକେଇ ଦେଇକରି ପଳେଇଲେ ଆଇଲା ବେଲେ ସେ ଜୁତା ଚପଲ ବି କେ କୁକୁର ମାନେ ବି ଇଆଡ଼େ ସିଆଡ଼େ ନେଇ ଯାଏସନ୍ କି କାଣା କରିଦଉଛନ୍, ଫିଙ୍ଗି ଫୁଙ୍ଗା ଦଉଥିଲେ। ଏବେ ଏଇ ଜୁତା ଷ୍ଟାଣ୍ଡ ହେଲାରୁ ବହୁତ ସୁବିଧାଟେ ହେଲା, ଆମେ କମ୍ ସେ କମ୍ ସୁରକ୍ଷିତ ଆମର ସାମାନ ଆମେ ପାଇପାରୁଛୁ। ବ୍ୟାଗ ଦଉଛନ୍, ଟୋକନ ଦଉଛନ୍, ବ୍ୟାଗ ଭିତରେ ସୁରକ୍ଷିତରେ ଭରିକିରି ଟୋକନ ଆମକେ ଦେଲା ପରେ ଆମେ ଆସିକରି ଟୋକନ ଫିରେଇଲେ ଆମକେ ଆମର ଜୁତା ଚପଲ ଫିରେଇ ଦଉଛନ୍। ପଇସା ପତର କିଛି ନଉଛ? ନାଇଁ ମ୍ୟାଡ଼ାମ, ନାଇଁ। ଧନ୍ୟବାଦ ଦେବାର କଥା ଯେ ଆମର ଏ ମନ୍ଦିର କମିଟି ଏବଂ ପ୍ରଶାସନକୁ ଏବଂ ମାନ୍ୟବର ନବୀନ ପଟ୍ଟନାୟକ ଯାହା ବି ମନ୍ଦିର, ସମଲେଶ୍ୱରୀ ମନ୍ଦିରକୁ ରୂପାନ୍ତରିତ କରିଥିବାରୁ ଏବଂ ସମସ୍ତଙ୍କ ସୁବିଧା ସହଯୋଗରେ ତାଙ୍କୁ ଆମେ ବିଶେଷ ଧନ୍ୟବାଦ ଦେବୁ ଆଜି ନର୍ଲା ତରଫରୁ। ଏବଂ ଜୁତାଟା ଆମର ଯେଉଁ ସୁରକ୍ଷିତ ରହୁଛି ଏବଂ ଆମେ କୁପନ ମାଧ୍ୟମରେ ଆମେ ଜୁତା ରଖୁଛୁ ଆଉ କୁପନ ସେମାନେ ଦେଉଛନ୍ତି ଆମକୁ, ଆଉ କୁପନ ଦେଲା ପରେ ଆମର ଜୁତାଟା ଆମେ ନିଜେ ଫେରସ୍ତ ପାଇବା ଏବଂ ବହୁତ ଶାନ୍ତି ସହିତ ଆମେ ଏଠି ଦର୍ଶନ କରିବୁ ଏ ମନ୍ଦିରକୁ ଏବଂ ବହୁତ ସୁନ୍ଦର ହେଇଛି ମନ୍ଦିରଟା। ବିଶେଷ ଧନ୍ୟବାଦ ମାନ୍ୟବର ମୁଖ୍ୟମନ୍ତ୍ରୀ ନବୀନ ପଟ୍ଟନାୟକ। ଭକ୍ତମାନଙ୍କର ସୁବିଧା ଲାଗି ଏକା ଖାସ୍ ସ୍ୱତନ୍ତ୍ର ହିସାବେ ଇ ଜୁତା ଷ୍ଟାଣ୍ଡ କରାହେଇଛେ, ଯେନେ ନିଜର ଜୁତା ରଖିକରି ଭକ୍ତମାନେ ଅଚିନ୍ତା ଦର୍ଶନ କରବାର୍ ଲାଗି ଯାଉଛନ୍। ଏତେ ବଡ଼ ଷ୍ଟାଣ୍ଡ ହେଇଛେ ଯେ ଯିଏ ଦେଖଲେ ପ୍ରଶଂସା କରୁଛେ। ଭକ୍ତମାନେ ଯେନ୍ତା ଭଲସେ ଜୁତା ରଖବେ, ତାର ବହୁତ ସୁନ୍ଦର ବ୍ୟବସ୍ଥା କରାହେଇଛେ ଇଠାନେ। ସମଲେଇ ପ୍ରକଳ୍ପ କରାଯିବାର୍ ଲାଗି ଯେତେବେଲେ ପରିକଳ୍ପନା କରାଯାଇଥିଲା, ସେ ଭିତରେ ସବୁନୁ ଯେନ୍ଟା ଅଧିକା ଜରୁରୀ ଥିଲା ଯେ ଇଠାନକେ ହଜାର ହଜାର ଭକ୍ତ ଆସୁଥିବାର୍ ଲାଗି ଆର୍ ପ୍ରକଳ୍ପ ହେଲା ଉତାରୁ ଆହୁରି ଅଧିକା ସଂଖ୍ୟା ବଢ଼ବା, ସେଟାକେ ଧ୍ୟାନ ଥି ରଖିକରି ଭକ୍ତଙ୍କର ଏକା ସୁବିଧା ଯେନ୍ତା ସବୁନୁ ବେଶୀ ହେବା, ସେ ହିସାବେ କାମ ହେଇଛେ। ଆର୍ ସେ ଭିତରେ ଗୁଟେ ହଉଛେ ଇ ଜୁତା ଷ୍ଟାଣ୍ଡ। ଆମେ ତ ଏଇଟା ଚାହୁଁଛୁ କି ଏଇ ଯେନ୍ ବାହାରୁ ଯେନ୍ ଆମର ଟୁରିଷ୍ଟ ମାନେ ଆସୁଛନ୍, ସେମାନେ ବହୁତ ଲୋକ ଅଛନ୍ ଯେ ନାଇଁ ଜାନବାର୍ କି ଇନୁ ଫ୍ରିରେ ଚପଲ ରଖାଯାଉଛେ ବୋଲି। ବାକି ଆମର ସିକ୍ୟୁରିଟି ଭାଇମାନେ ବି ଅଛନ୍ ଯେତ୍କି, ସେମାନେ ବି କହୁଛନ୍ କି ଏଇଟା ଫ୍ରିରେ ଚପଲ ରଖୁଛନ୍। ବହୁତ ସାରା ଜାଗାରେ ମାନେ ଇ ସୁବିଧା ନାଇଁନ, ଆମର ମନ୍ଦିରରେ ଇ ସୁବିଧା କରାହେଇଛେ। ସେଥିର୍ଲାଗି ବହୁତ ଖୁସି ଲାଗୁଛେ କି ମାନେ ଗୁଟେ ଦାୟିତ୍ୱରେ ଆମକେ ଦିଆଯାଉଛେ କି କାହାରିର୍ କେନ୍ସି ଜିନିଷଟେ ନାଇଁ ହଜବାର୍ କଥା। ଯେନ୍ଟା କି ଗୁଟେ ବାହାରୁ କେନ୍ ଟୁରିଷ୍ଟ ଆସ୍ଲା, ତାର୍ ଚପଲ ଗୁଟେ ହଜିଗଲା, ସେ ଗୁଟେ କହେବା କି ନାଇଁ, ବାହାରୁ ଆସିଥିଲି, ମୁଇଁ ସମଲେଇ ମନ୍ଦିର ଯାଇଥିଲି, ମୋର୍ ଚପଲଟା ହଜିଗଲା, ସେଟା ଆମକୁ ଖରାପ ଲାଗ୍ବା। ତାକର୍ ଚପଲ ଆମର୍ ଦାୟିତ୍ୱରେ ଅଛେ, ବହୁତ ଖୁସି ଲାଗୁଛେ ଆମକୁ, ତାର୍ ଜିନିଷଟା ତାକେ ମିଲି ଯାଉଛେ। ସବୁ ଫ୍ରିରେ ଅଛେ, କିଛି କାହାରିନୁ ଟଙ୍କାଟେ ବି ନାଇଁ ନେବାର୍। ଆନବେ, ଚପଲ ଦେବେ, ବେଗ୍ରେ ଆରାମସେ ରଖିଦେମା, ତାକୁ ଗୁଟେ ଟୋକନ୍ ଦେମା ଆମେ, ସେ ଟୋକନ୍ ଆନି ସାରିଲା ପରେ ତାକୁ ଚପଲ ଫେର୍ ତାକୁ ରିଟର୍ନ କର୍ମା। ସବୁ ସୁରୁଖୁରୁରେ କାମ ଚାଲିଛେ? ସବୁ ଠିକ୍। କିଛି ଅସୁବିଧା? ନାଇଁ, କିଛି ଅସୁବିଧା ନାଇଁ। ଇ ସବୁ ହେବାର ଦ୍ୱାରା ମାନେ ଲୋକମାନେ କେତେ ସୁବିଧା ହଉଛେ? ବହୁତ ସୁବିଧା ହେଇଯାଉଛେ ଲୋକମାନଙ୍କର। କାଁ କରି ସଭେ ତାକର୍ ନିଜର୍ ଜିନିଷ୍ ମାନେ ସୁବିଧାରେ ପାଇଯାଉଛନ୍। ବହୁତ ଲୋକ୍ ଅଛନ୍, ତାକର୍ ପର୍ସ ମାନେ ବି ରଖୁଛନ୍, ହେଲମେଟ୍ ରଖୁଛନ୍। ଇ ସବୁ ଜିନିଷ୍ ଲାଗି ଇଟା ବନା ବି, ଆମେ ଇଟା ଚପଲ ଲାଗି ରଖିଥିନୁ। ବାକି ବହୁତ ଲୋକ୍ ଅଛନ୍ ଯେ ସେଟା ମାନେ ଆମର୍ ଚପଲ ଛାଡ଼ିକରି ବାକି ଆଉ ବି ତାକର୍ ଯେନ୍ଟା କି ହେଲମେଟ୍ ହେଲା ରଖୁଛନ୍, ତାକର୍ ଜିନିଷ୍ ମାନେ ସେମାନେ ସୁବିଧାରେ ପାଇଯାଉଛନ୍। ମନ୍ଦିର ଭଲ୍ ଲାଗଲା, ଆଉ ଚପଲ ସ୍ଥାନ ବି ବହୁତ ସୁବିଧା କରିଛନ୍। ଆମେ ଭଲସେ ଦର୍ଶନ ବି କଲୁ। ନାଇଁ, ଚପଲ ସ୍ଥାନରେ କିଛି ଅସୁବିଧା ନାଇଁ ହେଇ, ବିନା ମୂଲ୍ୟରେ ଚପଲ ସ୍ଥାନ ଦଉଛନ୍। କେତେ ଖୁସି ଅଛନ୍? ବହୁତ ଖୁସି। 5T ରୂପାନ୍ତରଣ ମାଧ୍ୟମନେ 4 ଏକରର ଛୋଟ ଜାଗାନେ ମାଙ୍କର ମନ୍ଦିର ରହିଥିଲା, ଆଇଜ 38 ଏକରର ଗୁଟେ ବଡ଼ ଜାଗାନେ ମାଙ୍କର ମନ୍ଦିରଟା ଝଲସୁଛେ। ଜାନୁଆରୀ 27 ତାରିଖନେ ରାଜ୍ୟ ସରକାରଙ୍କର ଚେଷ୍ଟା ଲାଗି ସାକାର ହେଇପାରିଥିଲା ପଶ୍ଚିମ ଓଡ଼ିଶାର ଲୋକଙ୍କର ସପନ। ଆର୍ ବଡ଼ା ପ୍ରତୀକ୍ଷିତ ସମଲେଇ ପ୍ରକଳ୍ପର ଲୋକାର୍ପଣ କରିଥିଲେ ଓଡ଼ିଶାର ମୁଖ୍ୟମନ୍ତ୍ରୀ ଶ୍ରୀ ନବୀନ ପଟ୍ଟନାୟକ। ସମ୍ବଲପୁରନୁ ଦେଖୁଥିଲେ ଶିବାନୀ ଦେଙ୍କର ରିପୋର୍ଟ।